ଫ୍ରେଣ୍ଡସ୍, ମୁଇଁ ମୋର୍ ଭିଡିଓରେ ସବକେ ସ୍ୱାଗତ କରୁଛେଁ। ଆଶା କରୁଛେଁ ସଭେ ଭଲସେ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆମେ ଇଟା ରାତି ବାହାରି ଗଲୁଁ ଅନନ୍ତପୁର ବସ୍ ଷ୍ଟାଣ୍ଡ, କାଏଁଯେ କି ଆମକେ ଯିବାର ଅଛେ ତିରୁପତି। ସେଥିର୍ଲାଗି ଆମେ ତିରୁପତି ଯାଉଛୁଁ। ଇଟା ରାସ୍ତା ସାରା କେତେ ସୁନ୍ଦର, ଯେହେତୁ ଗଣେଶ ପୂଜା ଅଛେ, ସେଥିର୍ଲାଗି ଛୋଟ୍ ଛୋଟ୍ ଗଣେଶ ମୂର୍ତ୍ତି ମାନେ, ବଡ଼୍ ବଡ଼୍ ଗଣେଶ ମୂର୍ତ୍ତି ମାନେ ସବୁ ମଢ଼ାଲା ହେଇଥିଲା। ଆଉ ରାତିର୍ ଭିଉଟା ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ ଲାଗି ଅନନ୍ତପୁର ଟାଉନକେ। ହେଟା ତ କହୁଛେଁ। ତାର୍ ପରେ ଆମେ ପହଞ୍ଚି ଗଲୁ ଅନନ୍ତପୁର ବସ୍ ଷ୍ଟାଣ୍ଡ। ଆଉ ଇନୁ ଆମେ ଯିମୁ ବସ୍‌ରେ ତିରୁପତି। ଆଗରୁ ଯେହେତୁ ଟିକେଟ୍ କରାହେଇଥିଲା, ଆମର୍ ଟାଇମିଂ ଥିଲା 9:30 ବଜେ, ସେଥିର୍ଲାଗି ଆମେ ଏବେ ଆସିଛୁଁ। ଏ ଜାଗାରେ ଆମେ ଯେନ୍ ବସ୍‌ରେ ଯିମୁ, ସେ ବସ୍ ବି ଲାଗିଥିଲା। ଆମେ ସବୁଆଡ଼େ ଦେଖିଲୁ, ତାର୍ ପରେ ପାଇଗଲୁ। ତାର୍ ପରେ ଦିଦି ଟିକେଟ୍ ଦେଖାଲେ ଆଉ ଢୁକଲୁ, ବସଲୁ ନିଜର୍ ନିଜର୍ ସିଟ୍‌ରେ। ତାର୍ ପରେ ଆମେ ଗଲୁ ତିରୁପତି। ପଛଆଡ଼େ ଦିଦି ଆଉ ବସିଛନ୍। ତାର୍ ପରେ 5-6 ଘଣ୍ଟା ବସ୍‌ରେ ବସି ସାରଲା ପରେ ଆମେ ପହଞ୍ଚି ଗଲୁ ସକାଲର 5 ବଜେ ତିରୁପତି ବସ୍ ଷ୍ଟାଣ୍ଡକେ। ଇ ପାଖେ ନ ଲଜ୍ ଅଛେ, ସେଇ ଲଜ୍‌ରେ ବୁକିଂ କରାହେଇଛେ, ସେନେ ଆମେ ରହେମୁ। ଆଉ ଫିର୍ ଏବେ ନ ବାହାରମୁ। ଏଇଟା ହଉଛେ ଆମର୍ ରୁମ୍। ଆଉ ଏ ଭିତରେ ତିନିଟା ରୁମ୍ ଅଛେ, ଆମେ ସଭେ ରହେମୁ ଏକା ସଙ୍ଗେ। ତାର୍ ପରେ ଏବେ ନ ଗଧା ବୁଡ଼ା କରିକିନା ରେଡି ହେଇକିନା ଯିମୁ, ଯେନ୍ଟା ମୁଇଁ ଦେଖାବି ମୋର୍ ନେକ୍ସଟ ଭିଡିଓରେ। ସେ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ। ବାଏ ବାଏ।